ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଇଟା ମୁଇଁ ଆସିଛେଁ ପଞ୍ଚାୟତ ଅଫିସ୍‌କେ, ହେରାମାଲକେ। ଆଉ ମତେ CRP କହିଲେ କି ଆଜି ଗୁଟେ ପ୍ରୋଗ୍ରାମ୍ ଅଛେ ଆର୍ ଆସ ବୋଲିକିନା କହେଲା, ମୁଇଁ ଗଲି। ତ ଚାଲନ୍, ଇଟା ଆମର୍ ହେରାମାଲ ପଞ୍ଚାୟତର ଇଟା ପଞ୍ଚାୟତ ଅଫିସ୍। ଆଉ ବହୁତ ଖରା ହଉଥିଲା ବୋଲିକିନା ମୁଇଁ ଟିକେ ଭିଡ଼ିଓ ନାଇଁ ବନେଇ ପାରି ସେନିକେ। ଇଟା ଆମର୍ ପଞ୍ଚାୟତର ବଏଲି ହେରାମାଲ ଗାଁର ଇଟା CRP Saraswati ଆଉ ସେଟା MBK ଦିଦି କେନ୍ଦୁଗୁଡ଼ାର। ଏଟା SHG ମା ମାନେ ଇଟା ବସିଛନ୍। ଆଉ ଇଟା ଆମେ ଯାଇଥିନୁ, ଇଟା ପ୍ରୋଗ୍ରାମ୍ ବଏଲେ କାଣା କି, ଇଟା କେନ୍ଦୁଗୁଡ଼ାର ଗୁଟେ କୀର୍ତ୍ତନ ପାର୍ଟିକେ ଡାକିଥିଲେ। ଆଉ ନବୀନ ଓଡ଼ିଶା ଯେନ୍ଟା, ଆମ ଓଡ଼ିଶା, ନବୀନ ଓଡ଼ିଶା ଯେନ୍ ପ୍ରୋଗ୍ରାମ୍ ମାନେ ଗାଁ ଗାଁକେ କରି ବୁଲୁଛନ୍, ସେଟା କୀର୍ତ୍ତନ ପାର୍ଟି ମାନେ ସେଟା ବୁଝେଇ ବୁଝେଇକିନା କହୁଛନ୍ ଗୀତ୍ ମାଧ୍ୟମରେ। ତ ସେଟା ଇଟା ମୁଇଁ ଯାଇଥିଲି SHG group ଥ୍ରୁରୁ। ଆଉ ଇଟା ଦେଖନ୍, ଇଟା କେନ୍ଦୁଗୁଡ଼ାର ଲେଡ଼ିଜ୍ କୀର୍ତ୍ତନଟା ଯାଇଛନ୍। ଆଉ ତାଙ୍କର୍ ଶ୍ରୀଯୁକ୍ତ ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ତାଙ୍କର୍ ଯେନ୍ ଯେନ୍ ଯୋଜନା ମାନେ କରିଛନ୍, ସେ ଯୋଜନାକେ ଗୀତ୍ ମାଧ୍ୟମରେ ଇଟା ଲୋକମାନକେ ବୁଝଉଛନ୍। ଆଉ ଦେଖୁନ୍, ଇଟା ବଏଲେ ଆମର୍ ପଞ୍ଚାୟତ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଯାଇଥିଲି, ତ ମୁଇଁ ବାବୁ ପେନ୍ସନ୍ ଯୋଜନା ସବୁ ଲୋକେ ବୁଝାଇ ଦେମା। ସ୍କୁଲରେ 500 ଟଙ୍କା ଭତ୍ତା, 500 ଟଙ୍କା ଭତ୍ତା। ମଧୁବାବୁ ପେନ୍ସନ୍ ଯୋଜନା ସବୁ ଲୋକେ ବୁଝାଇ ଭିଡ଼ିଓ ତ ବନଉଛୁ ନା ହୋ। କେନ୍ତା ତମେ ନି ବଜାଅ? ନାଇଁ, ଭିଡ଼ିଓ ନି କରବାର୍, ଭିଡ଼ିଓ କରବାର୍। ଓହୋ। ପୁରା ଏଟା ଦେବା। ପୁରା ହେ? ସବୁ, ସବୁ। ଉଠା, ଉଠା ଲୋ କରେ। ମମତା ଯୋଜନା 5000 ଟଙ୍କା ମିଲେ। ମା ଛୁଆ ଲାଗି ମମତା ଯୋଜନା 5000 ଟଙ୍କା ମିଲେ। IT card ଯେନୁ ଆମର IT card ଯେନୁ ପିଲା ଛୁଆ ପାଠ ପଢ଼ା ମାନ, ନବୀନ ବାବୁ କଥା ଗୋଟେ ମାନ, ନବୀନ ବାବୁ କଥା ଗୋଟେ ଫଟୋ କରାହେଇଥିଲା ଫାଷ୍ଟ ନା। ହଁ, ହଁ। ଏ ଏଇଟାକେ ଦବା, ହଁ, ଏଇଟାକେ ଦବା, ଫଟୋ ହେବା ନା। ଏଇଟା। ହଁ। ଶୁଣ ମହାଦର୍ଶକ ଶୁଣ, ନବୀନ ବାବୁର ବିକାଶ ମାନ। ଶୁଣ। ମୋର୍ ସାଙ୍ଗ, ମୋର୍ ପୁରୁନା ସାଙ୍ଗ, ମୋର୍ କଲେଜ ଫ୍ରେଣ୍ଡ। ହାଇ କରିଦିଅ। ହାଇ। ହାଇ କି କର ନା।